Hello everyone, good evening, welcome to my mini vlog. ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆଉ ଆମେ ତ ବହୁତ ବଢ଼ିଆ ଅଛୁ। ଏନିଭର୍ସରୀ ହଉ କି ନିଜର ବର୍ଥଡେ ହଉ, ସେଲିବ୍ରେସନ୍ କରବାର୍ ଲାଗି ତ ସମସ୍ତେ ଅଟକିଥିସନ୍। ତ ଫାଇନାଲି ପଲେଇ ଆସିଥିଲା ନା ଆମର୍ ଡେ, 30 ଜାନୁଆରୀରେ ଥିଲା ଆମର୍ ଏନିଭର୍ସରୀ। ତ ବାହାରି ପଡ଼ଲୁ ଆମେ ସମସ୍ତେ ସେଲିବ୍ରେସନ୍ କରବାର୍ ଲାଗି। ତ ଗଲା ବେଲେ ରାସ୍ତାରେ ଗୁଟେ ଦେଖୁନ୍ ବୁକେ ଦଉଛନ୍, ବୁକେଟା ବହୁତ ସୁନ୍ଦର ଥିଲା। ସ୍ପେଶାଲି ଝିଅମାନେ ବହୁତ ଏକ୍ସାଇଟେଡ୍ ଥିସନ୍ ନିଜର ବର୍ଥଡେକେ, ଏନିଭର୍ସରୀକେ ସେଲିବ୍ରେସନ୍ କରବାର୍ ଲାଗି। ଉପର ଫ୍ଲୋରରେ ଥିଲା ଆମର୍ ସେଲିବ୍ରେସନଟା, କେବିନଟା ଆମେ ବୁକିଂ କରିଥିଲୁ। ବହୁତ ସୁନ୍ଦର ଡେକୋରେସନ୍ କରିଥିଲେ। ରେଷ୍ଟୁରାଣ୍ଟର ନଜାରା ଯେନ୍ତା ବଢ଼ିଆ ଥିଲା, ତାର୍ ଖାନା ବି ହେତେ ସ୍ୱାଦିଷ୍ଟ ଥିଲା। ତ ମ୍ୟାରେଜ୍ ଆମର୍ ଥିଲା ସରସ୍ୱତୀ ପୂଜା ଦିନ। ତିଥି ହିସାବେ ଆମେ ସରସ୍ୱତୀ ପୂଜା ଦିନ ମ୍ୟାରେଜ୍ କରିଥିଲୁ। ହେଲେ ଆଜିକାଲି ତ ସବୁ ଡେ ହିସାବେ ଚଲୁଛେ, ତ ଡେ ହିସାବେ ଆମେ ସେଲିବ୍ରେସନ୍ କରସୁଁ। ଦେଖୁନ୍ ତ ଦିନଟା କେତେ ଜଲ୍ଦି ପଲେଇ ଯାଉଛେ ଯେ। ଦେଖୁନ୍ ଦେଖୁନ୍ ଆମର୍ ମ୍ୟାରେଜ୍ ହେଇଗଲାନ 6 ବର୍ଷ। ୟୁଭିକେ ଏଦେ ଆମର୍ 4 ବର୍ଷ ହେଇଯିବା। ଜନା ବି ନାଇଁ ପଡ଼ବା ଦିନ କେନ୍ତା ଜଲ୍ଦି ପଲେଇ ଯାଉଛେ ଯେ। ଖାନା ବହୁତ ସ୍ୱାଦିଷ୍ଟ ଥିଲା ଇନୁ। ଆମେ ଷ୍ଟାର୍ଟରରେ ଅର୍ଡ଼ର କରିଥିଲୁ ଚିକେନ୍ ମଲାଇ ଟିକ୍କା ଆଉ ମେନ୍ କୋର୍ସରେ ଅର୍ଡ଼ର କରିଥିଲୁ ବିରିୟାନୀ। ଖାନା ପିନା ମସ୍ତ କରିକି ନିଜର ଡେଟା ବହୁତ ବଢ଼ିଆ ସେ ସ୍ପେଣ୍ଡ କରିକି ବହୁତ ବଢ଼ିଆ ଦିନଟା ଗଲା। ତ ଆଉ କାଣା ଦେଖିଲେ? ନିଜର ଡେକେ ଏନ୍ଜୟ କରୁନ୍ ଆଉ ୱେଟ୍ କରୁନ୍ କେବେ ଆସବା ଯେ ଆଉ ଫୁଲ୍ ଏନ୍ଜୟ କରୁନ୍। ଏନ୍ତା କରି ସେଲିବ୍ରେସନ୍ କରିକି ଆମେ ପଲେଇ ଆସିଥିଲୁ ନ ଘରକେ, ରାତି ବହୁତ ଲେଟ୍ ହେଇଯାଇଥିଲା। ସରିଗଲା ଆମର ଏନିଭର୍ସରୀ ସେଲିବ୍ରେସନ୍। ତ ଆମେ ଯାଉଛୁ ଏଟା ରୁମ୍କେ ଇହାଦେ। ଆଉ ଟାଇମ୍ ହେଇଗଲାନ 10:30, 10:20 ହେଇଗଲାନ। ତ କାଣା କହବାର୍କେ ଚାହୁଁଛ? କିଏ? ତମେ। ମୁଇଁ କାଣା କହେମି? ଯେମି କଲେ ସେମି ଆଉ। ତ 10:20 ହେଇଗଲାନ, କାଲି ଫିର୍ ବାବୁର ସ୍କୁଲ ଅଛି, ତାଙ୍କର ଡ୍ୟୁଟି ଅଛି, ତ ଯାଇକରି ଶୋଇବାରଟା ଡାଇରେକ୍ଟ। ଆଉ ୟୁଭି ଶୋଇଛି ପଛଆଡ଼େ ବୋଧେ, ନାଇଁ ଦିଶବାର୍ ସେ।